ସବକେ ଜୁହାର। ଯେନ୍ତା ହି ପାଚଲା ପନସ୍ର ସିଜନ୍ ପଲେଇ ଆଏସି, ସବକରର୍ ଘରେ ଇତାର୍ କିଛି ନା କିଛି ଆଇଟମ୍ ବନୁଥିସି। ତ ଆଏଜ୍ ମୁଇଁ ବନଉଛେଁ ପନସ୍ ବରା। ଇତାକେ ବନାବା ଲାଗି ହାମକେ ବିରି ନି ଲାଗେ, ଖାଲି ଚାଉଲ୍ ଆଉ ପନସ୍ରେ ହିଁ ଆମେ ଇତାକେ ବନାମା। ଏଥି ତ ବହୁତ ପ୍ରକାର ରେସିପି ବନି ପାରସି, ହେଲେ ଆଏଜ୍ ବନାମା ବହୁତ ସିମ୍ପଲ୍ ବରାଟେ। ଏଥି ବହୁତ କମ୍ ସାମାନ ଲାଗ୍ସି। ତ ଇନେ ପାଚଲା ପନସ୍ଟେ ଆମର୍ ଘରେ ଥିଲା ବଡ଼ଟେ, ତ ଇତାକେ ଫଟେଇକରି ଆମେ ବାହାର କରିଛୁଁ। ଇଟା ବହୁତ ମିଠା ଥିଲା ଦେଖ, ଆଉ କେତେ ବଢ଼ିଆ ଇଟା ପାଚିଛେ। ଏଥି ତ କିଏ କିଏ କାଣା କାଣା ବନେଇକରି ଖାଏସ, ମତେ କମେଣ୍ଟ କରିକରି ବତାବ। ଯଦି ମୁଇଁ କିଛି ଯଦି ବନେଇକରି ନି ଖାଇଥିବି, ହେଲେ ମୁଇଁ ଥରେ ହେଟାକେ ବନାବା ଲାଗି ଚେଷ୍ଟା କରବି। ତ ଇନେ ଦେଖ, ପନସ୍ ବାହାର କରି ପକାଲୁ ଗୁଟେ ପ୍ଲେଟ୍, ଆଉ ବାକି ସବୁରେ ମୁଇଁ ଆଉ କିଛି ବନାବି, ହେଟା ବି ବତାବି କାଣା କାଣା ବନାବି ବୋଲିକିରି। ତାରପରେ ଏଛେନ୍ ଆମେ ଏଥିରୁ ମଞ୍ଜି ବାହାର କରିଦେମା। ଆଉ ମଞ୍ଜିରେ କାଣା କିଏ ବନାସ, ମତେ କମେଣ୍ଟ କରି କରି ଜରୁର ବତାବ। ମୁଇଁ ତାର୍ କାଣା ବନାସି, ଫିର୍ କେଭେ ମୁଇଁ ଭିଡ଼ିଓରେ ବତାବି କି ମୁଇଁ ଇତାର୍ ମଞ୍ଜି ସବୁରେ ମୁଇଁ କାଣା ବନେଇଛେଁ। ସବୁ ମଞ୍ଜି ବାହାର କରି ସାରଲା ପରେ ଦେଖ, ଇ ମଞ୍ଜିକେ ଆମେ ରଖିଦେଇଥିମା। ଆଉ ଇନେ ଦେଖ, ମୁଇଁ 1 ଗିନା ଅରୁଆ ଚାଉଲ୍କେ ଦୁଇ ତିନ୍ ଥର ଭଲ୍ କରି ଧୁଇଲା ପରେ 1 ଘଣ୍ଟା ଇତାକେ ପାଏନ୍ ଥି ବତରେଇ ଦେଇଥିଲି। ବେଶୀ ବେଲି ତାକେ ବତରେଇ ନି ଲାଗେ ଅରୁଆ ଚାଉଲେ, ଯେନ୍ଟାକି ଘଣ୍ଟେ ଥି ବି ବଢ଼ିଆ କରି ବତରି ଯେସି। ତ ଇନେ ଦେଖ, ଇତାକେ ଆମେ ଏଛେନ୍ ଏନ୍ତା ଛାନିକରି ପାଏନ୍ନୁ ଇତାକେ ଗୁଟେ ଏନ୍ତା ଜାଲି ଥି ଦେଇଦେମା। ଆଉ ତାପରେ ଇଟାକେ ଭଲ୍ କରି ଫେଲେଇ କରି ଇଟାକେ 5-10 ମିନିଟ୍ ପଙ୍ଖା ପାଖେ ତଲେ ରଖିଦେମା, ଯେନ୍ତା କି ଇତାର୍ ପାଏନ୍ଟା ପୁରା ସବୁ ତଲେ ଝରି ଯିବା ଆଉ ଟିକେ ଇଟା ଡ୍ରାଏ ହେଇଯିବା। ଟିକେ ଡ୍ରାଏ ହେଇଗଲେ ଯେନ୍ତା କି ପିଠଉଟା ଆମେ ଯେତେବେଲେ ଆମେ ଟିକେ ଗ୍ରାଇଣ୍ଡ କର୍ମା ବେଲେ ବେଶୀ ପତଲା ନି ହୁଏ ଆଉ ବରାଟା ବଢ଼ିଆ ବନବା। ଯଦି ପାଏନ୍ ରହିଯିବା ବେଲେ ପିଠଉଟା ପାନିଆ ହେଇଯିବା ଆଉ ବରାଟା ତାର୍ ସେପ୍ଟା ବଢ଼ିଆ ନି ହୁଏ ଆଉ ଧରିକିରି ବରାଟାକେ ପକେଇ ନି ହୁଏ ଭଲ୍ କରି। 10 ମିନିଟ୍ ପରେ ଆମେ ଏତାକେ ଗୁଟେ ଗ୍ରାଇଣ୍ଡର ଜାର୍ ଥି ଦେଇଦେମା। ପନସ୍ ଯେନ୍ ହିସାବ୍ ଥି ମିଠା ଅଛେ, ହେ ହିସାବ୍ ଥି ଇନେ ଚିନି ଆଡ଼୍ କରି ପାରବ। ତ ମୁଇଁ ଇନେ ଅଧା କପ୍ ଚିନି ଦେଇଛେଁ। ଚାମଚ ହିସାବରେ 3-4 ଚାମଚ ଚିନି ହେବା। ତାପରେ 1 ଗିନା ଆମେ ଇନେ ପନସ୍ ନେମା। ତାପରେ ଇତାକେ ଆମେ ଭଲ୍ କରି ଗ୍ରାଇଣ୍ଡ କରିଦେମା। ଇତାକେ ପୁରା ସ୍ମୁଥ୍ ଗ୍ରାଇଣ୍ଡ ନି କରୁଁ, ହାଲକା ଟିକେ ଇଟା ଦରଦରା ଥିବା ହେଲେ ବହୁତ ବଢ଼ିଆ ଲାଗ୍ସି ବରାଟା ଯେତେବେଲେ ବନାସୁଁ ବେଲେ। ପୁରା ପ୍ଲେନ୍ ହେଇଗଲେ ଟିକେ ଏତେ ମଜା ନି ଲାଗେ। ଟିକେ ଇଟା ମାନେ ଟିକେ ଟିକେ ଦାନା ଥିବା, ବେଶୀ ବଡ଼ ବଡ଼ ନି, ଟିକେ ଟିକେ ଛୋଟ୍ ଛୋଟ୍ ଦାନା ଥିବା ହେଲେ ବଢ଼ିଆ ଲାଗ୍ସି। ଟେଷ୍ଟ ହିସାବ୍ ଥି ଇନେ ନୁନ୍ ଦେଇଦେମା, 1 ଚାମଚ ଦେଇଛେଁ ଇନେ ପାନମୋହରି। ପାନମୋହରି ଥି ବହୁତ ବଢ଼ିଆ ଫ୍ଲେଭର ଆଏସି। ତାପରେ ଇନେ ଦେମା ଅଧା ଚାମଚ ଖାଇବାର୍ ସୋଡ଼ା। ସୋଡ଼ା ଟିକେ ଦେଲେ ବରାଟା ବହୁତ ସଫ୍ଟ ହେସି। ତ ଇତାକେ ଭଲ୍ କରି ଆମେ ଏନ୍ତା ମିକ୍ସ କରିଦେମା। ଦେଖ, ବେଟରଟା କେତେ ସ୍ମୁଥ୍ ଲାଗୁଛେ, ପୁରା ଫ୍ଲଫି ଲାଗୁଛେ। ଦେଖ, ଇତାର୍ କନସିଷ୍ଟେନ୍ସି ପୁରା ପରଫେକ୍ଟ ଅଛେ। ଯଦି ପାନିଆ ହେଇଯାଇଛେ ବେଲେ ଟିକେ ଅଟା କି ଚାଉଲ୍ ଗୁଣ୍ଡ ମିଶେଇକିରି ଇତାର୍ କନସିଷ୍ଟେନ୍ସିକେ ଆଡ଼ଜଷ୍ଟ କରିପାରବ। ଇନେ ଆମେ ତେଲ୍କେ ଭଲ୍ କରି ଗରମ୍ କର୍ମା, ଗ୍ୟାସ୍ର ଫ୍ଲେମ୍ ଆମେ ମିଡ଼ିୟମ୍ ରଖ୍ମା, ଆଉ ଇନେ ଛୋଟ୍ ଛୋଟ୍ ବରା ସବୁ ଆମେ ପକାମା। ଇଟା ଦେଖ, ତାର୍ କନସିଷ୍ଟେନ୍ସି ପୁରା ପରଫେକ୍ଟ ଥିଲା କହିକିରି ବଢ଼ିଆ ବରା ହଉଛେ। ଯଦି ଧରି ନି ହେବାର୍ ଏନ୍ତା ବେଲେ ଟିକେ ଚାଉଲ୍ ଗୁଣ୍ଡ କି ଅଟା ମିକ୍ସ କରିକରି ବି ତାକେ ବନେଇ ପାରବ, ହେଥି ବି ବଢ଼ିଆ ଟେଷ୍ଟ ଆଏସି। ତାପରେ ଏଛେନ୍ ମିଡ଼ିୟମ୍ ଫ୍ଲେମ୍ ଥି ଇଟାକେ ଗୋଲ୍ଡେନ୍ କଲର୍ ହେବାର୍ ତକ୍ ଭଲ୍ କରି ଆମେ ଇଟାକେ ଛାନିଦେମା। ଇଟାକେ ଉଲ୍ଟେ ପୁଲ୍ଟେ କରି ଆମେ ଭଲ୍ କରି ଛାନ୍ମା, ବେଶୀ ଟାଇମ୍ ନି ଲାଗ୍ସି। ସେମ୍ ଏନ୍ତା ହିଁ ସବୁ ବରାକେ ତମେ ଛାନିଦେବ। ପାନମୁହୁରି ଦେଲେ ଏଥି ବହୁତ ବଢ଼ିଆ ଫ୍ଲେଭର ଆଏସି। ଯଦି ପାନମୁହୁରି ବି ନିନ ବେଲେ ଇଲାଇଚି ଟିକେ ଦେଇଦେବ ଯେତେବେଲେ ଗ୍ରାଇଣ୍ଡ କରାହେସି ବେଲେ, ହେଥି ବି ବହୁତ ବଢ଼ିଆ ଟେଷ୍ଟ ଆସ୍ବା। ଦେଖ, ଇନେ ବଢ଼ିଆ କରି ଗୋଲ୍ଡେନ୍ କଲର୍ ହେଇଗଲାନ। ଇଟାକେ ଆମେ ଏଛେନ୍ ବାହାର କରିଦେମା। ଇଟାକେ ତ କିଛି ଚଟନି ଦରକାର ନି ପଡ଼୍ସି, ଇଟାକେ ହେନ୍ତା ହିଁ ଖାଇ ବଢ଼ିଆ ଲାଗ୍ସି, ମିଠା ମିଠା ଲାଗୁଥିସି, ଆଉ ତାର୍ ଟେଷ୍ଟ ପୁରା ଅଲଗ୍ ହେଇଥିସି। ପନସ୍ ବରାକେ ତ ମୁଇଁ ଏନ୍ତା ହିଁ ବନାସି, ଯଦି ଆଉ କିଏ ଅଲଗା ବନଉଥିବ ହେଲେ ମତେ କମେଣ୍ଟ କରିକି ବନାବ, ମୁଇଁ ଥରେ ହେଟାକେ ବନେଇ ଦେଖିବି। ତ ଇନେ ଦେଖ, ବରା କେତେ ସଫ୍ଟ ଆଉ ସ୍ମୁଥ୍ ହେଇଛେ, ଆଉ ଏଇଟା ଖାଇବା ଲାଗି ବହୁତ ବଢ଼ିଆ ଲାଗ୍ସି। ତ ଯଦି ଏନ୍ତା କେବେ ନି ବନେଇ ହେଲେ ଥରେ ବନେଇକିରି ଦେଖବ, ସବକେ ବହୁତ ପସନ୍ଦ ଲାଗ୍ବା। ଆର୍ ରେସିପିଟା ଆଏଜ୍ର କେନ୍ତା ଲାଗଲା ମତେ କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବାର୍ ନି ଭୁଲବ, ଆଉ ଚ୍ୟାନେଲରେ ନୂଆ ଅଛ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ନି ଭୁଲବ। Thank you.